ତ hello guys, welcome back to my Khetasar Vlog YouTube channel. ତ ଗାଇସ୍, କେନ୍ତା ଅଛ? ଭଲ୍ ଥିବ, ମୁଇଁ ବି ଭଲ୍ ତ ଗାଇସ୍। ତ ଆଜିର ବ୍ଲଗ୍ରେ ତମକେ ଏନ୍ତା ଫେମସ୍ ଜଣେ କି ଯେ ଫେମସ୍ ହେ ପୁରା ଏଥି, ଯେ ବିହା ଘର ରାତି ବିନା କାର୍ଡଥି ପହଞ୍ଚି। ସେ ବିହା ଘର ହେଲା, ପାର୍ଟି ହେଲା, ଏନ୍ତା କାଁ କାଁ ମାନେ ଭୁଜି ହେଲା, ସେଥି ପୁରା ସେ ମାନେ ବିନା ବିହା କାର୍ଡଥି ପୁରା ସେ ବିହା ଘରଥି କହୁଛେଁ, ବିନା ବିହା କାର୍ଡଥି ପୁରା ଆଟେଣ୍ଡ ହେଇଛେ ସେ। ଚલો, ଜାନି ପାରୁଥିବ ମୋର୍ କଥା ନ ତ ଅଧା ଜାନି ପକେଇଥିବ, ତ ତାର୍ ସଙ୍ଗେ ଭେଟ୍ କର ତ ହେଇସଲା। ତ ଗାଇସ୍, ଦେଖି ପାରୁଥିବ ଏଇଟା, ଯେ ଏଇଟା ପୁରା ବିନା ବିହା କାର୍ଡଥି ପୁରା ଆଟେଣ୍ଡ ହେଇଛେ, ଭାଇ ଦେଖ ପଛରେ। ବେଟା, ବେଟା, କାଣା କରୁଛୁ ରେ? ଭିଡିଓ ଗୁଡ଼ା ବନଉଛୁ କେନ୍ତା ଏଇଟା? ଲାଗ୍ସି ରେ ବୁଆ। ପୁରା କେନ୍ ଦିନ, କେନ୍ ଦିନ। ତ ଗାଇସ୍, ଦେଖି ପାରୁଥିବ ଯେ କି ବିନା ବିହା କାର୍ଡଥି ପୁରା ଆଟେଣ୍ଡ ହେଇଛେ ବିହା ଘର, ଦେଖି ପାରୁଥିବ। ବେଟା, ପାଗଲଟା କି କେନ୍ତା? ବିହା ଘର ହେଲା, ନା ଭୁଜି ହେଲା, ବିନା ବିହା କାର୍ଡଥି ପୁରା ଏଇଟା ଆଟେଣ୍ଡ ହେଇଛେ, ଦେଖୁଛ ନି ଏଇଟା। ବେଟା, ମୋର୍ ପିଛା ନି ଛାଡ଼େ ନ ଲେଖେ ଲାଗୁଛେ। ପଲା ଆସିନ ମୁଇଁ। ତ ଗାଇସ୍, ଦେଖଲ କି ନି, ପୁରା ମାନେ ପୁରା ଏଇ ହମର୍ ଗାଁ ପୁରା ଫେମସ୍ ହେ, ବୁଝଲ କି ନି? ତାର୍ ବି ଗ୍ୟାଙ୍ଗ ଅଛନ୍ କହ, ତାଙ୍କର୍ ଗ୍ୟାଙ୍ଗଥି କେତେଟା କେତେ ଅଛନ୍, ମାନେ ବିହା ଘର ଲାଗନି ହେ, ହେଲେ ସେ ମାନେ ବିହା ଘର ଗଲ ହେଲେ ସେ ଯେନ୍ତା ହେଲେ ଦେଖବ ସେ ତାକେ, ବୁଝଲ କି ନି? ସେ ଆଟେଣ୍ଡ ଥି ପୁରା ଗାଁନ, ତୁମର୍ ନିଜର୍ ଗାଁନ। ହେଲେ ତ ଗାଇସ୍, ତମର୍ ଗାଁଥି ଫେମସ୍ ନୁହେଁ, କେତେଟା କେତେ ଜାନି ପାରୁଛେଁ। ହମର୍ ଗାଁଥି ଏଇଟା ପୁରା ଫେମସ୍ ଅଛନ୍, ପୁରା ତାଙ୍କର୍ ରାଜ୍ ଚଲସି ଖାଲି ବିହା ଘର ତାତେ, ବୁଝଲ କି ନି? ତ ଗାଇସ୍, ସେତ୍କି ମୋର୍ ଦେଖାବାର୍ ଥିଲା। ଫେର୍ ଯଦି ଭଲ୍ ଲାଗଲା ଭିଡିଓଟା, ଲାଇକ୍ ଟିକେ କରିଦିଅ, ସବସ୍କ୍ରାଇବ୍ ଟିକେ କରିଦିଅ। ଫେର୍ ଅଲଗା ନେକ୍ସଟ ବ୍ଲଗ୍ରେ ଫେର୍ ମାନେ ଭେଟ୍ ହେମା। ତ ଆଜକେ ଲାଗି ସୋ ଗାଇସ୍, ଫେର୍ ଗୁଡ୍।